ଜୁହାର ଦର୍ଶକ ବନ୍ଧୁ, ଯେନ୍ ମୋର୍ ନବଯୁବକ ଭାଇ ବହେନ ମାନେ, ମୋର୍ ବଡ଼ ବଡ଼ଖା ମାନତା ଲୋକ, ମୋର୍ ଗୁରୁ ଗୁରୁଜନ ମଣ୍ଡଳୀ, ଆପଣ ମାନକର୍ ବହୁମୂଲ୍ୟ ସମୟ ଟିକେ ଦେଇକରି ଇ ଭିଡିଓକେ ଦେଖୁଛନ୍, ଆପଣ ମାନକୁ ସ୍ୱାଗତ କରବାର ସାଙ୍ଗେ ସାଙ୍ଗେ ମୁଇଁ ଆପଣ ମାନକର ଉତ୍ତରାନ୍ତର ଉନ୍ନତି କାମନା କରଛେଁ। ବର୍ତ୍ତମାନ ଆମେ ଅଛୁ ଜଣେ ଯୁବ ପ୍ରତିଭା, ଆପଣ ଗତ ଥର ଭିଡିଓରେ ଦେଖିଥିଲେ ତାକର କାବ୍ୟ କବିତା, କିନ୍ତୁ ସେ ଜଣେ ଚାଷୀ ଲୋକ ବି ଆନ୍, ଆର୍ ସମାଜରେ ଗୁଟେ ଉଦାହରଣ ସୃଷ୍ଟି କରିଛନ୍। ଡୁମେରପାଲିର ଗାଁ ସୁଶାନ୍ତ ଦାଦା, ଯେ କାଏଁଥିର୍ ଉଦାହରଣ ସୃଷ୍ଟି କରିଛନ୍। ଇହାଦେ ଯେନ୍ ଉଚ୍ଚ ଶିକ୍ଷିତ ଯୁବକ ମାନେ ଚାକରିର ପଛେ ଗୁଡଉଛନ୍ ଆର୍ ଚାଷ ନୁ ଦୁରିଆ ରହୁଛନ୍, ଚାଷୀ ଘରକେ ଲୋକ ଟୁକେଲ ନେ ଦେବାର୍, ଚାକରିଆ ଖାଲି ଖୋଜୁଛନ୍, ଯେ ଜଣେ କମ୍ ପଢି କରି ବି କେନ୍ତା କରି ତାର ଅନାବଶ୍ୟକ ଜାଗାରେ ମାସକ 50,000ରୁ ଲକ୍ଷେ ଟଙ୍କା କମେଇ ପାରବା, ଆମେ ଶୁନି ନେମା, ଦେଖେଇ ନେମା, ଆପଣ ମାନକର ସାମନାରେ ପ୍ରମାଣ ରହେବା। ଦାଦା, ଆମର ପ୍ରୋଗ୍ରାମକେ ସ୍ୱାଗତ କରୁଛୁ ଆମେ। ଆପଣଙ୍କର ପରିଚୟ ଯଦି ବି ସମାଜ ଜାନିଛନ୍, ଆମେ ପୁଣି ଟିକେ ମାଗୁଛୁ, ଆପଣଙ୍କର ନାଁ ଗାଁ ଟିକେ କହେବେ। ମୋର୍ ନାଁ ହଉଛେ ସୁଶାନ୍ତ ସାହୁ। ବାପାର୍ ନାଁ ହଉଛେ ଶିଶୁପାଲ ସାହୁ। ଗାଁଟା ହଉଛେ ଡୁମେରପାଲି, ପୋଷ୍ଟ ଅଫିସ ହଉଛେ ଗର୍ଭଣା, ଆଉ ଥାନା ତହସିଲ ସୋହେଲା। ଆଚ୍ଛା, ଆପଣ ଜଣେ କାବ୍ୟ କବିତା କରବାର ସାଙ୍ଗେ ସାଙ୍ଗେ ଏ ସବୁ ଚାଷଟା ଆପଣ ନିଜେ କରୁଛନ୍? ହଁ। ଏଇଟା କାଁ ଗଛ ଏଇଟା? ଏଇଟା ଅଏଲ ପାମ୍ ବୋଲସନ୍, ତୈଲ ପାମ୍। ପାମ୍ ଚାଷ କରୁଛନ୍? ହଁ। ଆଚ୍ଛା, ଏ ପାମ୍ ଚାଷଟାକେ ଆପଣ କେନ୍ତା କରି ଆକୃଷ୍ଟ ହେଲେ? ମୁଇଁ ସବୁ କିସମର ଚାଷ କଲି, ପନିପରିବା ନୁ ଧାନ ବି କଲି, ଆଉ ଧାନ ବି ଏକରକ 100 ପ୍ୟାକେଟ ତକ୍ ବି ପ୍ରଡକ୍ସନ କରା କରି ପରିଛେଁ। ତ ସେ ଚାଷ ମାନେ ମୁଇଁ ଦେଖଲି ଯେ ମତେ ମୋର୍ ବିବେକ ବାଧା ଦେଲା। କାଁ କରି ଗୁଟେ ଚାଷୀ ସବୁବେଲେ ପେଟର ବୋଝଟା ତାର ଆଏ। ତ ସେ ପେଟକେ ଯଦି ବିଷ ଦେମା ବଏଲେ ନିଜକେ ଭଲ୍ ନାଇଁ ଲାଗେ। ଇଟା ଚାଷୀ ହିସାବେ କହୁଛେଁ ଯେ ଇହାଚିନି ଦେଶର ସମସ୍ୟା ହଉଛେ ଯୁଡ଼େ ଉପରେ, ଯେ ଗୁଟେ ହଉଛେ ତେଲ୍ ଆଉ ଗୁଟେ ହଉଛେ ଦାଏଲ୍। ଚାଉଲ୍ କେତନି କେତେ ଆଏ। ତ ସେନୁ ମୁଇଁ ଦେଖଲି ଯେ ଇଟା ଯାହା ଜମିନ୍ ଅଛେ, ଇଟା ସବୁ ସନ୍ନା ଧାନ ହଉଥିଲା। ସନ୍ନା ଧାନ ହଉଥିଲା ଇନ। ହଁ। ତ ପାମ୍ ଚାଷ କେତେ ଏକର କରିଛନ୍? ମୁଇଁ 6 ଏକର ଉପରେ ହେବା କିଛି। ଆମେ ପହଲା ନମ୍ବର କହେମୁ, କ୍ୟାମେରା ପର୍ସନକେ ଟିକେ ଭଉରେ ଦେଖାବେ ଯେ ଦେଖୁନ୍, ଯେନ୍ ଧାର ଧାର ପାମ୍ ଗଛ ମାନେ ଲାଗିଛେ, ଡିଟେଲ ଥୋଇମୁ ଆପଣଙ୍କର ସାମନାରେ, ସବୁ ଗଛ ମାନକୁ ଡିଟେଲ ଥୋଇମୁ। କେତେ ଗଛ ଜଗା ହେଇଥିବା ଦାଦା? ଏଟା ଅଛେ 350 ଗଛ। କେତେ ଏକରରେ 350 ଗଛ ହଉଛି? ଏକରକ 60 ଗଛ। ଗୁଟେ ଏକରରେ 60 ଗଛ ରହୁଛି। ତ ଗୁଟେ ଗଛରୁ ଗୁଟେ ଗଛର ଦୁରିଆ କେତେ ରହୁଛି? ଏଟା 9 ମିଟର। ଗୁଟେ ଗଛରୁ ଗୁଟେ ଗଛର ଦୁରିଆ 9 ମିଟର। ସ୍କୋୟାର ହିସାବେ 9 ମିଟର। ଇଟା ଇଆଡ଼େ ବି 9 ମିଟର ରହୁଛି। ହଁ, ସବୁ ଗୁଟେ ଗଛରୁ ମାନେ ଚାରି ଦିଗକେ କଲେ ବି 9-9 ମିଟର ହେବା। ଏଟା କେନ୍ କମ୍ପାନୀର ଗଛ ଆପଣ ଜଗେଇଛନ୍? ଏଟା ଗୋଦରେଜ କମ୍ପାନୀ। ଗୋଦରେଜ ଆପଣଙ୍କୁ କିଛି ସହଯୋଗ ସହାନୁଭୂତି ଦେଇଛନ୍? ହଁ, ଆମର୍ ଗୁଟେ ପ୍ଲଟକେ ଦିଆ ହେଲା ଯେ MGNREGAରେ। କେତେ ଦେଇଥିଲେ? ଗଭର୍ଣ୍ଣମେଣ୍ଟ ବି ପଇସା ଦେଲେ ଯେ ପହଲା ବର୍ଷ ଦେଇଥିଲେ 80,000, ତାପରେ ଦେଇଥିଲେ 50,000, ତାପରେ 40,000। ଆପଣ ଚାରା କିଣିଛନ୍? ନାଇଁ, ଚାରା ତ ଫ୍ରି ହେ। ଗୋଦରେଜ କମ୍ପାନୀ ଫ୍ରି ଦଉଛେ? ସେ ନିଜେ ଆନିକରି ଘରକେ ପହଞ୍ଚେଇ। କମ୍ପାନୀ ଆର୍ କାଣା କାଣା ଫେସିଲିଟି ଦଉଛେ ଚାଷୀକେ? କମ୍ପାନୀ ଦଉଛେ ବେଲେ ଇତାର ରକ୍ଷଣାବେକ୍ଷଣ ଲାଗି ବି 5000 ନା 10,000 ଲେଖା ବି ଦଉଛେ ଏକରକ। ଏକରକ? ହଁ। ଆଉ ଆପଣ ଡ୍ରିପ୍ ସିଷ୍ଟମ କରିଛନ୍? ହଁ, ଡ୍ରିପ୍ ବି କରାହେଇଛେ। ସେ ଡ୍ରିପ୍‌ଟା କିଏ ଦଉଛନ୍? ଡ୍ରିପ୍‌ଟା ଆମର ଯେନ୍ ହର୍ଟିକଲଚର ଅଛେ, ସିଆଡୁ ମିଲିଛେ ସବସିଡିରେ। ସବସିଡିରେ ଆପଣ ମିଲିଛେ? ହଁ। ତ ଇଟା ଯେନ୍ ଅଛେ ପାଏନ୍‌ର ଯେନ୍ ଡ୍ରିପ୍ ବ୍ୟବସ୍ଥା କରିଛନ୍, ଇଥିକେ କେତେ ପାଣିର ଆବଶ୍ୟକ ଡ୍ରିପ୍‌ରେ ଲାଗୁଛେ? ଦିନ ଜାକିର ପାଏନ୍ ଚଲୁଛେ ନା ଆପଣ ପାଏନ୍ ବନ୍ଦ କରୁଛନ୍? ନାଇଁ, ଯଦି ତାର ପ୍ରେସର ଠିକ୍ ରହୁଛେ, ତ ଦିନକ ଏଟାକେ ଘଣ୍ଟେ ପାଏନ୍ ଦରକାର। ଘଣ୍ଟେ ପାନି ଦରକାର। ଆଉ ଲୋ ପ୍ରେସର ରହୁଛେ ବଏଲେ 3 ଘଣ୍ଟା, 4 ଘଣ୍ଟା। ଆଚ୍ଛା, ଏଟା ବାହାଲ ଜମିରେ ବି ହେଇପାରୁଛେ? ହଁ, ସବୁନୁ ହେବା। ଏ ଗଛ ପାହାଡ଼େ ବି ହେବା, ପର୍ବତେ ବି ହେବା, ବାହାଲ ଜମିନୁ ବି ହେବା। ଇ ଗଛକେ କିଛି ହନୁମାନ ମାକଡ଼ କି ଗାଏ ଦାମୁରର କିଛି ହେନ୍ତା? ନାଇଁ, ନାଇଁ। ଏଟାକେ ନା ତ ଉଷୋ ଦରକାର, ନା ଚୁରି ହାରିକେ ଡର, ନା ଗାଈ ଗୋରୁକେ ଡର, ନା ହନୁମାନ ମାକଡ଼କେ ଡର, କିଛିକେ ଡର ନାଇଁନ। ଆଚ୍ଛା, ଏଟା କେତେ ବର୍ଷ ପ୍ରଡକ୍ସନ ଦଉଛି? ଏଟା ଭଲ୍ ଭାବେ କଲେ 3 ବରଷରୁ ବିକବାର ଆରମ୍ଭ ହଉଛି। ଆପଣଙ୍କର ଇ ଯେନ୍ ଗଛ ମାନେ ରହୁଛେ, ଆମେ ଟିକେ ଆସ୍ମା ସାମ୍ନାକେ, ଇ ଯେନ୍ ଗଛ ରହୁଛେ, ଦେଖୁନ୍ ଆଜ୍ଞା, ଇ ଗଛେ ଫଲବାରଟା ଷ୍ଟାର୍ଟ କଲାନ। ଇଟା କେତେ ବର୍ଷର ଗଛ ରହୁଛେ? 3 ନମ୍ବର ବର୍ଷର ଗଛ। 3 ନମ୍ବର ବର୍ଷର ଗଛ। ଇ ପ୍ରଡକ୍ସନଟା ଆପଣ 3 ନମ୍ବର ବର୍ଷ ହେଇଯାଉଛେ? 3 ନମ୍ବର ବର୍ଷ ହେଇଯାଉଛେ? ହଁ, ହଉଛେ। ତ ଗୁଟେ ଗଛ କେତେ ପ୍ରଡକ୍ସନ ଦଉଛେ 3 ବର୍ଷିଆ ଗଛଟେ? 3 ବର୍ଷିଆ ଗଛ ଦେବା ବେଲେ ସେଟା ମେଣ୍ଟେନାନ୍ସ ଉପରେ। କେଡ଼ାଟା କେତେ ଅଛି ଆଜ୍ଞା, ତାର ୱେଟ୍ କେତେ ଅଛି, ଓଜନ? ଆରେ, ଏଟା 4-5 କେଜି ହେବା। 4-5 କେଜି ହେବା। ଏନ୍ତା 20-25 କେଣ୍ଡା ଦେବା ଗୁଟେ ବର୍ଷ। ଆମେ ଆଉ ଗୁଟେ ଦୃଶ୍ୟ ଆପଣମାନଙ୍କର ସାମ୍ନାରେ ରଖମୁ। ଦାଦାକେ ଅନୁରୋଧ କରମୁ, ସେ ଟିକେ ଆସବେ, ଦେଖବେ। କ୍ୟାମେରା ପର୍ସନକେ କହେମି, ଗଛ ମାନେ କେତେ କେତେ ଦୁରିଆ ଜଗା ହେଇଛେ ଆର୍ କେନ୍ତା ଫଲିଛେ ବି ଦେଖୁନ୍। ଆଉ ଗୁଟେ ଗଛକେ ଆସମା, ଯେନ୍ଥୁ କି 4ରୁ 6 କେଣ୍ଡା ଫଲିଛେ। ଦେଖୁନ୍, ଇଟା ପୁରା ଇ ଗଛ, ଇଟା କେତେ ବର୍ଷର ଗଛ ଦାଦା? ଇଟା 3 ବର୍ଷର ଗଛ। 3 ବର୍ଷର ଗଛ। ଆଚ୍ଛା, ସେହି ଗଛରେ ଗୁଟେ କେଣ୍ଡା ଦେଇଛେ, ଇଥୁ କିନ୍ତୁ ଛଅଟା କେଣ୍ଡା ଅଛେ। ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ସାତ, ଛଅଟା କେଣ୍ଡା ଅଛେ। ତ ଏଥୁ ଛଅଟା କେଣ୍ଡା ଅଛେ, ସେଥୁ ଗୁଟେ କେନ୍ତା ଅଛେ? ଏଟା ହଉଛେ ମେଣ୍ଟେନାନ୍ସ। ମାନେ ରକ୍ଷଣାବେକ୍ଷଣ, ତାର ଯତନ ପାତନ ଉପରେ ନିର୍ଭର କରୁଛେ। ଯେନ୍ ଗଛ ଯେତ୍କି ଭଲ୍, ଏଟା ଜର୍ସି ଗାଏ ସାଙ୍ଗେ ସମାନ। ଜର୍ସି ଗାଏକେ ଯେନ୍ତା ଦାନା ନାଇଁ ଦେଲେ ଗୁରସ୍ କମ୍ କରିନେସି, ଇ ଗଛଟା ବି ହେନ୍ତା ଏ। ଇଟାକେ ଜହ ନାଇଁ, କିଛି କରବାର୍ ନାଇନ, ଟାଇମ୍ ଉପରେ ପାଏନ୍ ଆର୍ ଟାଇମ୍ ଉପରେ ସାର୍। ସାର୍ ଗୁଟେ ଗଛକେ କେତେ ଲାଗୁଛେ? ଇହାଦେ ତ 3 ବର୍ଷର ଗଛକେ 2 କେଜି ଦେଲେ ବି ହଉଛି। 2 କେଜି ସାର୍ ଯେନ୍ ଦଉଛନ୍, ଆପଣ ବରଷକ କେତେ ଥର ଦଉଛନ୍? ତିନ୍ ଥର। ବରଷକ ତିନ୍ ଥର, ମାନେ ଗୁଟେ ଗଛକେ ଯଦି ଦେଲା ଆମେ ବେଲେ 2, 2, 4, 2, 6 କେଜି ସାର୍ ଗୁଟେ ଗଛ ନଉଛେ ବରଷକ। ହଁ। ଡ୍ରିପ୍ ସିଷ୍ଟମରେ ପାଣି ଆନୁଛନ୍, ସେଟା ବି ସବସିଡି ପାଇଛନ୍। ହଁ, ସବସିଡି। କମ୍ପାନୀ ପଇସା ବି ଦେଇଛେ। ହଁ। ଆଉର୍ ଆପଣଙ୍କର ଡ୍ରିପ୍ ବି ସବସିଡିରେ ଆନିଛନ୍। ଇଏ ଯେନ୍ ପ୍ରଡକ୍ସନ 3 ବର୍ଷେ ଷ୍ଟାର୍ଟ କରୁଛେ, ଗୁଟେ ଗଛ କେତେ ପ୍ରଡକ୍ସନ ଦଉଛେ? ଗୁଟେ ଗଛ କେତେ ଦେବା? 50 କେଜି ତକ୍ ଦେବା। 50 କେଜି ଗୁଟେ ମାସ ଦେବା? ନାଇଁ, ବରଷକେ ଦେଇଦେବା। 50 କେଜିରୁ ମାନେ ମେଣ୍ଟେନାନ୍ସ ଯଦି ଠିକ୍ ହେବା, କୁଇଣ୍ଟାଲେ ତକ୍ ବି ଆସବା। ଆଚ୍ଛା, ଏଇଟା କେତେ ବର୍ଷ ତକ୍ ପ୍ରଡକ୍ସନ ଆସବା? ଏଟା 35 ବରଷ। ଗୁଟେ ଗଛ 35 ବରଷ ତକ୍ ଆଇବା, 3 ବର୍ଷରୁ ଷ୍ଟାର୍ଟ କରବା। ହଁ। ଯେତେବେଲକେ 5 ବର୍ଷିଆ ଗଛ ହେଇଯାଉଛେ, 32 ବରଷ ଆମକୁ ଇଏ ପଇସା ଦେବା। ଗୁଟେ ଗଛକେ 5 ବରଷ ଯେନ୍ ହେଇଯାଉଛେ, ଏ ତ ଛୋଟ କେଡ଼ା ଅଛେ, 3 ବର୍ଷିଆ ଗଛ ହେ। 5 ବର୍ଷିଆ ମ୍ୟାଚୁଆର୍ଡ ଗଛର କେଡ଼ା କେତେ କେଜି ରହୁଛେ? ଏଟା 5 ବରଷ ପ୍ଲସ୍ ହେଇଗଲେ ହାରାହାରି 25 କେଜିରୁ ଗୁଟେ କେଡ଼ା ରହୁଛେ। ଗୁଟେ କେଡ଼ା। ତ 60 କେଜି ତକ୍ ବି ଚାଷୀମାନେ କରି ରହେବା। ଆଚ୍ଛା, ଇଏ ଯେନ୍ ଛଅଟା କେଡ଼ା ଅଛେ, ଏଟ୍ ଏ ଟାଇମ୍ ତାକେ ଆମେ ହାରଭେଷ୍ଟିଂ କାଟୁଛୁ କି ଗୁଟେ ଗୁଟେ କରି କଟା? ନାଇଁ, ନାଇଁ, ଇଏ ଯେତେବେଲେ ପାଚବା, ସବୁ ଫଲ୍ ଏକେ ସାରି ନାଇଁ ପାଚେ। ଆଉ ହେଥିଲାଗି ତ ଇଏ ମାନେ ଚାଷଟା 12 ମାସି ଆମର ପ୍ରଡକ୍ସନ ହଉଛି। ଆଚ୍ଛା, ଆମେ ଯଦି ଏଭାରେଜ ହିସାବ କର୍ମା, ଆପଣଙ୍କର ଅଭିଜ୍ଞତା ଦୃଷ୍ଟିରୁ ଯେ 100ଟା ଗଛକେ ଗୁଟେ ଚାଷୀ 3 ବର୍ଷେ ଯେନ୍ ଅମଲ ହଉଛେ, ମାସକ କେତେ ଟଙ୍କା କମେଇ ପାରବା? 100ଟା ଗଛକେ ଯଦି କରଲା, 1.5 ଏକର ହେଲା। 1.5 ଏକରକେ 100ଟା ଗଛ ଆସବା। 1.5 ଏକରକେ ସେ ଯଦି ମାନେ ଫୁଲ୍ କାମ କରବା ବେଲେ ହାରାହାରି 3 ଲକ୍ଷରୁ 5 ଲକ୍ଷ। 100ଟା ଗଛକେ, ହଁ। 1.5 ଏକର ଜମି, ହଁ। ଆର୍ ପର ମନ୍ଥର ହିସାବ କରା ହଉଛେ କି ଆପଣ ବରଷକ ହିସାବ କରୁଛନ୍? ବରଷକ, ବରଷକ। 3ରୁ 5 ଲାଖ ଟଙ୍କା କମାବା। ହଁ। ମାନେ 40,000ରୁ ଏତକାର 50,000 ଭିତରେ। ଭିତରେ। ପର ମନ୍ଥ ସାଲାରୀ ରହେଲା। ରହେଲା। ତ ଆପଣ କେତେ ଏକର କହୁଛନ୍? 6 ଏକର କରିଛନ୍? ହଁ, 6 ଏକର ପ୍ଲସ୍ ହେବା, 6.5 ଏକର ତକ୍ ହେବା। ତ ଆପଣ ତ ଆର୍ 2-4 ବରଷ ପରେ ଆଜ୍ଞା ଗୁଟେ କରୋଡ଼ପତି ହେବାର ସ୍ୱପ୍ନ ବି ଅଛେ। ହଁ, ସେଥିର୍ ଆଶା ନୁ ତ ଜଗା ହେଇଛେ। ଯେନ୍ତା ଚାକିରି ପଛେ ଲୋକ୍ ପଡୁଛନ୍, ଆରୁ ଇ ବିହା ଇହାଦେ ଯେନ୍ତା କହୁଥିଲେ ବିହା ବରପନ୍ ଲାଗି, ମାନେ ଚାଷୀକେ ସବେ ହୀନ୍ ଭାବୁଛନ୍। କିନ୍ତୁ ଦୁଃଖ ଲାଗ୍ସି ଇଥିନ୍ ଯେ ଚାଷୀ ଥିରୁ ବଡ଼୍ କିହି ନାଇନ। ଆଚ୍ଛା। ଦୁଇ ଥର ଧାନ କରୁଛନ୍ ଯାହା ଇଟା ନାଇଁ, ତିନ୍ ଥର ଧାନ କରୁଛନ୍। ଆଚ୍ଛା, ଯୁବପିଢ଼ିକେ ଆପଣଙ୍କର ବାର୍ତ୍ତା କାଣା ରହେବା ଗୁଟେ ପାମ୍ ଚାଷୀ ହିସାବେ? ହଁ, ଯେନ୍ ମାନଙ୍କର ଜମିନ୍ ଅଛି, ଲିଜ୍‌ରେ ବି ଯେନ୍ ମାନେ ପାଇ ପାରୁଛନ୍ 30-40 ବର୍ଷିଆ, ଇ ଚାଷ୍ କରୁନ୍, ବହୁତ ଆଗକେ ଯିବେ। ରେଟ୍ ବି ବଢୁଛେ ଏଇଟା। ଆଚ୍ଛା, ଏଥିର୍ ପ୍ରଡକ୍ସନଟା କିଏ ନଉଛେ ଆଜ୍ଞା? ଏଇଟା ଗୋଦରେଜ କମ୍ପାନୀ ନଉଛେ, କିନ୍ତୁ ଯେନ୍ କମ୍ପାନୀ ଗଛ ଦଉଛେ ସେ ନଉଛେ? ହଁ, କିନ୍ତୁ କେତେ ଟଙ୍କାରେ ବିକୁଛନ୍? କିନ୍ତୁ ଏଥିର୍ ରେଟ୍‌ଟା MSP ଯେନ୍ତା ଧାନର ରହୁଛେ, ଏଇଟା ବି ଗଭର୍ଣ୍ଣମେଣ୍ଟ ନିର୍ଦ୍ଧାରିତ କରୁଛେ। ଧୀରେ ଧୀରେ ବଢୁଛେ। ହଁ, ବଢୁଛେ। ତ ଆମେ ବର୍ତ୍ତମାନ କେତେ ଅଛି? ଏଇଟା 6 ଟଙ୍କାରୁ ଆରମ୍ଭ ହେଇଥିଲା, ଯେନ୍ ମାନେ ଆଗଲି ଯୋଗେଇଥିଲେ, ସେମାନେ 6 ଟଙ୍କାରୁ କହିଥିଲେ। ଇହାଦେ ଇତାର ମାନେ ମଝିରେ ତ ଆମେ 20 ଟଙ୍କା ତକ୍ ବି ବିକିଛୁ। ତେଲର ରେଟ୍ ଯେତେବେଲେ ବଢଲା, 20 ଟଙ୍କା। କିନ୍ତୁ ଇହାଦେ ତାର ମିନିମମ୍ ଅଛେ 15.5। 15.5 ନୁ ଉପରକେ ଅଛେ। ହଁ। ଆଉ ଏଥିରେ ସବୁଥିରୁ ବଡ କଥା ହଉଛେ, ତେଲ ରେଟ୍ ବଢବାର୍ କମବାର୍ ଭିତରେ ଏଥିରଟା ତାମାନେ ନିର୍ଭର କରୁଛେ ରେଟ୍‌କେ। ହଁ, ତେଲ ରେଟ୍ ବଢିଗଲେ ଆମନୁ ଉଚା ରେଟ୍‌ରେ ନେବେ। ଆଉ ତେଲ ରେଟ୍ କମିଗଲେ ହେ ଯେନ୍ଟା MSP ହେ, ସେନୁ କମ୍ ନା ଦିଅ। 15ରୁ ଫିକ୍ସ ହେ? ହଁ, 15.5ରୁ ଫିକ୍ସ ହେ। ଆରୁ ଇଟା ତ ବର୍ଷକ ଥରେ ଇତାର ରେଟ୍ ହେସି। ଇଥର ଫେର୍ କେତେ ହେବା ଯେ? ତ ଆପଣଙ୍କର ନିକେ କମ୍ପାନୀ ଯେନ୍ ନଉଛେ, ଆପଣ ଭୁତିଆର ଲଗେଇକରି କାଟି ନଉଛନ୍, ଗାଡି ମଟର ସେମାନେ ଆନୁଛନ୍, ଜୁଖିକରି ଦେଇ ନଉଛନ୍? ହଁ, ହଁ। ପେମେଣ୍ଟ କେନ୍ତା ହିସାବେ ହଉଛେ? ପେମେଣ୍ଟ 1ରୁ 5 ତାରିଖ ଭିତରେ ପଡବା ଆକାଉଣ୍ଟରେ। ଆକାଉଣ୍ଟରେ ପଡି ଯାଉଛେ। Account pay. ତା ମାନେ ବିକବାର ଟେନସନ ନାଇନ, କମ୍ପାନୀ ନିଜେ ନଉଛେ, ହଁ। ଆର୍ ଖାତାରେ ସିଧାସଳଖ ପଇସାଟା ପଇସା ଦଉଛେ। ପଡି ଯାଉଛେ। ଅତଏବ ଯେନ୍ ଉଦାହରଣ ଡୁମେରପାଲି ଗାଁରେ ଆଜକା ସୁଶାନ୍ତ ଦାଦା ସୃଷ୍ଟି କରିଛନ୍, ତାକର ବାହାଲ ଜମି ହଉ କି ମାଲ ଜମି ହଉ, 6 ଏକର ପାମ୍ ଚାଷ କରିକିରି, ଆର୍ ଯୁବ ସମାଜକେ ଇ ବାର୍ତ୍ତା ଦଉଛନ୍ ଯେ ଚାକରିର ପଛେ ନାଇଁ ଗୁଡ଼େଇକିରି ପାମ୍ ଚାଷ ଉପରେ ଆକୃଷ୍ଟ ହଉନ୍, ଆର୍ ନିଜେ ସ୍ୱାବଲମ୍ବୀ ହେଇକିରି ସମାଜକେ ଦେଖାବାର ଅଛେ, ଆର୍ ଚାଷୀକେ ଇ ପ୍ରକାର ଘୃଣ୍ୟ ଚକ୍ଷୁରେ ଦେଖା ନାଇଁ ଯାଉ। ପ୍ୟାଣ୍ଟ, ସାର୍ଟ, ମୋଟର ସାଇକେଲ, ଚଷମା ଲଗେଇ କରି ବି ଜଣେ ଚାଷ କରିକରି ସମାଜରେ ଅଗ୍ରଗତିକେ ଯାଇପାରବା। ଇ ଜିନିଷ ଉପରେ ଆପଣମାନଙ୍କର ମତାମତ ଦେବେ, ଆର୍ ପାମ୍ ଚାଷ ଉପରେ ଆକୃଷ୍ଟ ହେବେ ବୋଲିକରି ଆମେ ଆପଣମାନଙ୍କୁ ବିନୀତ ଅନୁରୋଧ କରୁଛୁଁ। ଜୟ ଶ୍ରୀରାମ, ଜୟ ମା ସମଲେଇ।